ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? କମେଣ୍ଟରେ ବତାବେ। ଆମେ ବଢ଼ିଆ ଅଛୁଁ। ତ ଦେଖୁନ୍, ଏଇଟା ତାର୍ ବାପା ଆନିଥିଲେ ଢେର୍ ସାରା ମିର୍ଚା ଆଉ ଲେସୁନ୍। ତ ଇନ ଏଇଟା ମିର୍ଚାକେ ମୁଇଁ ଧୁଇ ଧୁଆ କରି ସଫା କରି ପୁଛି ଦେଲି, ଆଉ ଏଇଟା ଟିକେ ଚିରା ଲଗେଇ ଦେଇଛେଁ, ଆଉ ଏଇଟା ଲେସୁନ୍କେ ବି ଛୁଲକା ଏଇଟା ସାଫ୍ କରିଦେଲି। ଆଉ ତାପରେ ଏତ୍କେ ଦେଖୁନ୍, ଇନ ଏଇଟା ଜିରା ଆଉ ପାନମୁହୁରି ଆଉ ତାପରେ ଏଇଟା ମେଥି, ତ ସବୁକେ ଇନ ଟିକେ ଟିକେ ଏନ୍ତା ରୋଷ୍ଟ କରିଦେଲି। ତେଲ୍ ତୁଲା କିଛି ନାଇଁ, ବସ୍ ଏନ୍ତା ସାଧା ଏକା ଟିକେ ଟିକେ ରୋଷ୍ଟ କରିଦେଲି। ଆଉ ତାପରେ ଏଇଟା ଦେଖୁନ୍, ଏଇଟାକେ ଟିକେ ଦରଦରିଆ କରିକିନା ଗ୍ରାଇଣ୍ଡରରେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଦେଖୁନ୍, ଏଇଟା ହେଇଗଲା ଟିକେ ଦରଦରିଆ ପାଉଡର। ଆଉ ତାପରେ ଇନ ମୁଇଁ ସୁର୍ଷୋ କରବାଟା ଭୁଲି ଯାଇଥିଲି, ତ ଫେର୍ ଏଇଟା ସୁର୍ଷୋକେ ଫେର୍ ଏତ୍କେ ଏନ୍ତା ଟିକେ ରୋଷ୍ଟ କରିଦେଲି। ଆଉ ତାପରେ ଏତ୍କେ ସୁର୍ଷୋକେ ବି ଏନ୍ତା ଗ୍ରାଇଣ୍ଡିଙ୍ଗ କରିକିନା ଏନ୍ତା ଦରଦରିଆ କରିଦେଇଛେଁ। ବହୁତ ଦିନ କହୁଥିଲେ ମିର୍ଚା ଆଚାର୍ ଆଉ ଲେସୁନ୍ ଆଚାର୍ ଟିକେ ବନା ବନା ବୋଲିକିନା, ତ ଫେର୍ ଏଇଟା ବଜାର ଥିଲା, ରବିବାର ବଜାର, ତ ସେନୁ କିନା ନେଇ ଆସିଥିଲି। ତ ଦେଖୁନ୍, ଏଇଟା ସୁର୍ଷୋ ତେଲ୍ ବସେଇଦେଲି, ଗ୍ୟାସ୍ ଅନ୍ କରିକିନା ଟିକେ ପୁରା ଏଇଟା ଗରମ ଯେନ୍ତା ହେଇଯିବା ଧୂଆଁଧାର। ତ ଦେଖୁନ୍, ଇନ ଏଇଟା ଧୂଆଁଧାର ଗରମ ହେଇ। ଏଇଟା ହଉଛେ ମିକ୍ସ ପାଉଡର, ଏଇଟା ହଉଛେ ସୁର୍ଷୋ ପାଉଡର। ସୁର୍ଷୋ କାଲା ହେଇଛେ। ମିର୍ଚା ଦେଇକି, ନେଇ ଦେଲେ ହେଇଛି। ହାଁ? ଲେସୁନ୍। ଆନବ ଯେନ୍ତା ହେଲା। ନାଇଁ, ଏଥିରେ ଏଇଠି କରିଦେବା। ଗ୍ରାଇଣ୍ଡିଙ୍ଗ କଲାଟା ଅଛି। ତ ଦେଖୁନ୍, ଏଇଟା ମିର୍ଚାକେ ଧୁଇ ଧାଇ କରି କାଟି କରି ଏଇଟା ସଫା କରି କରି ରଖଲାଟା। ତ ଫିର୍ ଏଥିରେ ଏବେ ମିଶାମା, ଯେନ୍ ପାଉଡର ଗ୍ରାଇଣ୍ଡିଙ୍ଗ କରି କରି ରଖିଥିନା, ସେଟା ଟିକେ ଦେଇଦେମା। ଆଉ କେତେ କାଣା ଲାଗ୍ବା ଯେ, ସେଥିର୍ ହିସାବେ ଟିକେ ଟିକେ କରି ମସଲା ଦିଆହେଲା। ତ ଏବେ ଦିଆହେବା ହଲ୍ଦି, ନମକ, ଆଉ ଏଇଟା ଦିଆହେବା କାଶ୍ମୀରୀ ଲାଲ ମିର୍ଚ। ଚଲୋ, ଚଲୋ, କେନ୍ତି ଥିଲା। ତ ଫିର୍ ଇନ ଦେଖୁନ୍, ହଲ୍ଦି ଟିକେ ଦେଇଦେଲୁଁ, ତାପରେ ଏତ୍କେ ଇନ କଲର୍ ଆସ୍ବା ବୋଲି କାଶ୍ମୀରୀ ଲାଲ ମିର୍ଚ ଟିକେ ଦେଇଦେଲୁଁ, ନମକ ଦେଇଦେଲୁଁ, ଆଉ ତାପରେ ଏତ୍କେ ଏଟାକେ ଟିକେ ଭଲସେ ମିକ୍ସ କର୍ମା। ତ ଫିର୍ ଦେଖୁନ୍, କେନ୍ଟା କେତେ ଲାଗ୍ବା, ମୁଇଁ ଭଲସେ ଜାନି ପାରତେ। ଇନ କଲଞ୍ଜି ବି ଟିକେ ଆନିଥିଲି, ତ କଲା ଜିରା ଯେନ୍ଟା ନିକେ, ସେଟା ବି ଟିକେ ଟିକେ ଦେଇଦେଲୁଁ। ଆଉ ତାପରେ ଏତ୍କେ ଏଟାକେ ମିକ୍ସ କରିଦେମା। ଆଉ ଯେନ୍ ଗରମ କରି କରି ତେଲ୍ ରଖିଥିନୁ, ସୁର୍ଷୋ ତେଲ୍, ତ ସେଟାକେ ଇନ ଏଟା ଦେଇ ଦଉଛେଁ। ତ ଗରମ ତେଲ୍ ସାଙ୍ଗେ ସାଙ୍ଗେ ମୁଇଁ ନାଇଁ ଡାଲି, କାଏଁଯେ କି ଦେଖିଥିଲି ଯେନ୍ତା ୟୁଟ୍ୟୁବ୍ ନେ ଦେଖିକିନା ଏଇଟା ବନେଇଥିଲି। ତ ପହିଲା ଗରମ କଲି ତେଲ୍, ଆଉ ତାପରେ ଥଣ୍ଡା କଲି, ଆଉ ତାପରେ ଏତ୍କେ ଦେଲି ଏଥିରେ। ଆଉ ତାପରେ ମତେ ଲାଗଲା କି ମିର୍ଚା ହଲ୍ଦି ଟିକେ କମ୍ ଅଛେ ବେଲେ, ତ ଫେର୍ ଟିକେ ଟିକେ ଦେଇଦିଅ ବୋଇଲୁ, ଆଉ ଫେର୍ ଟିକେ ଟିକେ ସବୁ ଇନ ଏଇଟା ଦେଇଦେଲୁ, ଆଉ ତାପରେ ତେଲ୍ ବି ଆଉ ଟିକେ ଦେଇଦେଲୁ। ତ ବସ୍ ଏଟା ଦେଖୁନ୍, ରେଡି ହେଇଗଲା ମିର୍ଚା ଆଚାର୍। ଲେମ୍ବୁ ପାନି ବୋଲ। ନିମ୍ବୁ ପାନି। ନିମ୍ବୁ ପାନି। ଆଉ ଗୁଟେ ଜିନିଷ୍ ଭୁଲି ଯାଇଥିଲି, ଦେଖୁନ୍, ଲେମ୍ବୁ ରସ ତ ଦେବାଟା ଭୁଲି ଯାଇଥିଲି। ଖଟା ଟିକେ ନି ଲାଗଲେ ଆଚାର୍ କେନ୍ତା ଭଲ୍ ଲାଗ୍ବା? ଏଟା ନମକ ଫମକ ଏଟା ସେଟା ଟିକେ ଝୋଲ୍କେ ଚାଖି ଦେଖ ଟିକେ। ହାତ ଟିକେ ତୋର୍ ବାପା ଥିବେ ଦେନନି। ଚାଖି ଦେଖବେ, ଭଲ୍ ହେଇଛେ ତ ହେଇଛେ, ନାହେଲେ ଫେର୍ ଟିକେ ଦେବାର୍ ପଡ଼ବା। ବସ୍, ବସ୍। ଟିକେ ଥିବାର୍ ପଡ଼ି, ହେନ୍ତା ଥିବା। ଠିକ୍ ଅଛି। ଏବେ ବନାମା ଲେସୁନ୍ ଆଚାର୍, ତ ସେଥିର୍ଲାଗି ତେଲ୍ ଗରମ କରାହେଇଛେ, ଆଉ ଏବେ ଲେସୁନ୍କେ ଏବେ ଫ୍ରାଏ କରମା। ଲେସୁନ୍ ଇନ ଏଟା ତେଲ୍ ଗରମ କରିଦେସି, ଲେସୁନ୍ ଝପେଇ ଦେଲି। ଆଉ ତାପରେ ଦେଖୁନ୍, ଏଟା ଲେସୁନ୍ର ଗୁଟେ ଗୁଟେ ଛୁଲକା ଥାଏ, ତାର୍ ବାପା ଯେନ୍ଟା ଖୁଲିଥିଲେ ନା, ସେଟା ମାନେ ଛୁଲକା ଗୁଟେ ଥାଏ, ମୁଇଁ ଯେନ୍ଟା ଖୁଲିଥିନି କ୍ଲିୟର୍ ଖୁଲିଥିନି ପୁରା। ତ ଏଟା ଦେଖୁନ୍, ଲେସୁନ୍ ଟିକେ ଏନ୍ତା ଜଷ୍ଟ ଭାଜି ହେଲା, ଫ୍ରାଏ ହେଇଗଲା। ତ ଫିର୍ ହିଙ୍ଗ ଦେଇଦେନି ଇନ ଏଟା। ହିଙ୍ଗ ଦେବାକେ ଭୁଲି ଯାଇଥିନୁ, ତ ଫିର୍ ମିର୍ଚା ଆଚାରରେ ବି ଟିକେ ହିଙ୍ଗ ପକେଇଦେବନି, ଆଉ ମିର୍ଚା ଆଚାରରେ ବି ଟିକେ ହିଙ୍ଗ ପକେଇଦେନୁ। ଆଉ ଲେସୁନ୍ ଆଚାରକେ ବି ସେମ୍ ପ୍ରୋସେସ୍, ସେଟା ଯେନ୍ତା କରିଥିଲେ ମିର୍ଚା ଆଚାର, ସେନ୍ତା ଏକା ହେନ୍ତା ବାଟଲା ଗୁଣ୍ଡ ମାନେ ଦେଇକିନା। ତାପରେ ଏଇଟା ଦେଖୁନ୍, ଆଉ ଗୁଟେ ଜିନିଷଟା ଏଟା ମିର୍ଚା ଟିକେ ଆଡ଼୍ କରିଛେଁ ଲେସୁନ୍ରେ, ଟିକେ ଚପ୍ କରିକିନା କଞ୍ଚା ମିର୍ଚା ଟିକେ ଆଡ଼୍ କରିଛେଁ, କାଏଁଯେ କି ଟିକେ ରାଗ ନି ଲାଗ୍ଲେ ଭଲ୍ ଲାଗ୍ବା, ତ ସେଥିର୍ଲାଗି। ଆଉ ହଲ୍ଦି ହୁଲ୍ଦା ଇନ ସେ ପାଉଡର୍ ପୁଡା ଯାହା ଦେବାର୍ ଥିଲା ସବୁ ହେନ୍ତା ଟିକେ ଟିକେ ଦେଇଦେନୁ। ଆଉ ଇଟା ନା ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟ ଆଚାର୍ ଏ, ବୋଇଲେ ହେଲେ କିନି ବୋଇଲେ ପହିଲା ଲେସୁନ୍ ଆଚାର୍ ତ ପହିଲା ଟିକେ ଟିକେ ଲାଗ୍ବା, କାଏଁଯେ କି ଯେନ୍ଟା ବି ନୁନ୍ ଆଉ ଲେମ୍ବୁ ଏଟା ସେଟା ଟିକେ ମିଶବା ନା, ଆଉ 8-10 ଦିନ ଗଲା ପରେ ନା ଯେତେବେଲେ ଭେଦି ଯିବା ଭିତରକେ, ହେତେବେଲେ ଟିକେ ବେଶୀ ଟେଷ୍ଟ ଆଏବା। ସାଙ୍ଗେ ସାଙ୍ଗେ ଖାଇଲେ ବି ଚଲବା, ବାକି ଟିକେ କଡ଼ଚ କଡ଼ଚ ମାନେ କ୍ରିସ୍ପି ଲାଗ୍ଲା ମାନେ ଲାଗ୍ବା। ତ ଫେର୍ ଏଇଟା ଦେଖୁନ୍, ତେଲ୍ ଟିକେ କମି ଲାଗ୍ଲା ମାନେ ଲାଗ୍ଲା, ତ ଫେର୍ ମୁଇଁ ଭାବ୍ଲି ଆଉ ଟିକେ ତେଲ୍ ଦେଇଦେମା ଚାଲ ଏଥିରେ ବଏଲି। ଆଉ ଧୂଆଁଧାର ତେଲ୍ ଫେର୍ ଗରମ୍ କରିଦେଲି। ଆଉ ଡୁଆରେ କେନ୍ତା କିନା ଆନ୍ସି ବୋଲି ଭାବୁଥିନି, କାଏଁଯେ ମୋର୍ ଡୁଆଟା ନା ଏବେ ଟିକେ ମାନେ ନଟ୍ ଟିକେ ଢିଲା ହେଇଗଲା ତ ହଲି ବସୁଛେ ଏଟା। ତ ଫେର୍ ଆନ୍ନି ଯେନ୍ତା ତେନ୍ତା କରି, ଆଉ ତାପରେ ଏତ୍କେ ଇନ ଏଟା ଲେସୁନ୍ ଆଚାରେ, ମିର୍ଚା ଆଚାରେ ଫେର୍ ଟିକେ ଟିକେ ଇନ ପକେଇଦେନି। ତମେ ବି ଖାଇଥିଲ? ଖାଇସୁଁ ଯେ ଏତେ ବାଲା ମିର୍ଚା ଖାଇ ପାରମି ନି। ଦେଖ, ଏବେ ଆଚାର, ଲେସୁନ୍ ଆଚାର ରେଡି। ଚାକ୍। ମିର୍ଚା ଆଚାର ରେଡି। ଚାକ୍। ଏବେ ହେଇଗଲା ରେଡି। ଚାକ୍। ଜାର୍ରେ ଭରିଦେମା ଦୁଇଥିରେ। ଚାକ୍। ଦେଖ। ପୁହା ଆଲୁକେ ବି ଫୁଟଉଛେ ରେ, କାଣା କହେବ ହେଲେ। ବୋଲେ ଜାନବ ତ କି ଇଆଡ଼େ ଇଆଡ଼େ ସବୁବେଳେ ଲଗାବ ଫିରି। ଲାଗ୍ବା ନା ଟିକେ। କାଏଁ ଯେ ଟିକେ ଲାଗ୍ବା, ଏନ୍ତା କରି ଲଗେଇଦେବା। ଭିତରେ ସମେଇ ଦେ ତ ହୋ ବେଟା। କାଏଁ ଯେ ଭରୁଛ? ଭିତରକେ ତ ସମେଇ ଦେ ତ। ଯେନ୍ଟା ପଡ଼ବା ଅଛି ପଡ଼ବା, ରହବା ରହିଯାଅ। अब जाएगा जार में। ନନୀ ବି ଭରି ଦଉଛେ ଆଚାର ଦେଖ। ଆଚାର ଦେଖିକରି ନନୀର ବି ମନ ଲାଗଲା ଯେ ଏତେ ମସ୍ତ ଆଚାର ହେଇଛେ ତ ମୁଇଁ ବି ଟିକେ ଭରସି। ଧର, ହେନ ରଖ, ଭିତରେ, ଭିତରେ। ଆରେ, ଭିତର କେନ୍ତା ପସାବୁ ନ, ନି ଭରବୁ। ହଁ, ଭିତର ଏଇ ପାସ୍କେ ରଖ, ହଁ। ହଁ, ପସେଇ ଦେନ, ପୁରା ଭିତର ପସା, ହଁ? ନି ଯାହାନ୍ ରୁକି ଦେନ। ହଁ, ରୁକି ଦେ। ହଁ। ନାଇଁ ଫସେ। ଚାମୁଚ, ଚାମୁଚ, ଚାମୁଚ। ହଁ, ଟିକେ ତ କରବା, କାଣା ଚାମୁଚ ଦରକାର। ହଁ, ଦେଖ। ଆଚାର ଉପରେ ତ ବସ୍ ଦେଖୁନ୍, ଏଟା ତାର୍ ବାପା ଯିବାର ଦିନ ଆସିଗଲାନ। ତ ଏଟା ବାବୁକେ ଏଟା ବ୍ରଶ୍ କରେଇଥୁନ୍। ବାବୁ ମୁଇଁ ବି ଛାଡ଼ି ଯିମି ବଏଲା ବାପାକେ। ତ ଫିର୍ ତାହାକେ ଏଟା ବ୍ରଶ୍ ଫ୍ରଶ୍ କରେଇଦେଲେ ତାର୍ ବାପା ଟିକେ। ଆଉ ବାବୁକେ ନି ଯାନ ବୋଲି ମୁଇଁ କହୁଥିଲି ବେଲେ, କାଏଁ କି କାନ୍ଦସି। ତ ଫିର୍ ତାର୍ ବାପା ବଏଲେ, ଯୋଉ ଗଲା, ନି କାନ୍ଦେ ବଏଲେ। ଏବେ ଆସ୍ନୁ ସ୍କୁଟିରେ ଏଟା, ଆଉ ବାବୁ ଆଉ ତାର୍ ବାପା ଯାଇଛନ୍ ଏଟା ଭୂତ ଆଲୁ ଚିପ୍ସ ଘିନେ। ଏବେ ଯାଉଛନ୍ ତାର୍ ବାପା ଏଟା। ଲାଷ୍ଟ ଡେ ଆଜି ଆଉ ଡେ ଆଉ କାଣା, ଆଜି ମର୍ଣ୍ଣିଂରେ ଏକା ପଲେଇ ଯାଉଛନ୍ ନ। ଡେ ତ ଟ୍ରେନ୍ରେ ବିତି ଯିବା ନା ଲାଗଲାନ। ପାଇଲୁ ବାବୁ? ଭୂତ ଆଲୁ ଚିପ୍ସ ପାଇଲୁ? କେନ୍ତାଟା ଭୂତ ଆଲୁ ଚିପ୍ସ ଦେଖା ତ। ଭୂତ ଅଛେ କେଁ ରେ ଏଥି? ଦେଖ, ଆଉ ବାବୁ ଭୂତ ଆଲୁ ଚିପ୍ସ ଖାଉଛେ। ଭୂତ ମାନେ ଡରାବା କେଁ? କି ନି ଡରେ ପାରେ ନା ଭୂତ ଆଲୁ ଚିପ୍ସ ଖାଇଲେ? ଭୂତ ଡରାସି ବାବୁ? ନି ଡରେ? ଚଲୋ, ବସ୍କେ ୱେଟ୍ କରସୁଁ, ବସ୍ ଆସିଲେ ଯିବେ ତାର୍ ବାପା। ଇଆଡ଼ୁ ଆସବା ବସ୍, ଇଆଡ଼କେ ଯିବେ, କାଁଟା ଭାଞ୍ଜିକେ, କାଁଟା ଭାଞ୍ଜିକେ ଯିବେ, କାଁଟା ଭାଞ୍ଜି। ହଁ, ଇଆଡ଼େ ଯିବେ ବାପା। ବାବୁ, ତୁଇ ନି କାନ୍ଦବୁ ବାପା ଗଲେ, ଆମେ ଘରକେ ଯିମା ହେଲା। ହଁ? ବାପା ଗଲେ ନି କାନ୍ଦନେ ବଲ୍? ହଁ, ନି କାନ୍ଦବୁ। ଆ ଦେଖ, ଆଉ ଗୁଟେ ଆନିଦେଲି ବାପା, ଦେଖ। ଏ ରାଗଟା ଆଗ ଖାଇବୁ, ତାପରେ ଏଟା ଖାଇଦେବୁ, ଭଲ ଲାଗବା। ହଁ? ହଁ ବାବୁ। ହଁ। ଜଲଦି ପଲେଇ ଆଇମି। ଆଜି ସଟରଡେ, ସଣ୍ଡେରେ ଆଇବେ। କାଁ ହେଲା? ହାଁ? ହଁ, ଦେଖ, ବସ୍ ଆସୁଛି ସେଠି। ରାୟଲକ୍ଷ୍ମୀ ଆସୁଛି। ଭଲ୍ ବସ୍ ଏଟା। ବାବୁ ସକାଲୁ ଚିପ୍ସ ଖାଉଛେ ଖାଲି ପେଟେ। ଆଜ ବାପା ଯାଉଛେ ନା, ବାଏ ବାଏ କରିଦେ। ବାଏ ବାଏ ବାପା। ଗଲେ ଦେଖ। ଗଲେ ତାର୍ ବାପା। ହେ ଦେ ବାବୁ। ଚଲୋ ଯିମା। ଚିପ୍ସ ଧର ଆଉ ଟିକେ। ଚଲୋ ଯାଉନ ଘରକେ, ଆର୍ କାଁ କରବାରୁ। ଚାବି କେ ନାଇଁ ବୋଲି ବୋଲିଥିଲି, ନୂଆ ଦେଖୁଥିଲି। ଲାଗିଛେ। ଚଲୋ ଯାଉଁ ଆମେ ଏବେ। ହେଁ? ଇନ ଖାଇବୁ? ଖା। ଦିଦି ଖାଇଦେବା ବୋଲଛୁ କେଁ? ଦିଦି ନି ଉଠବା ତେଲ୍। ଗୋଟେ ବେଲେ ଖାଇବୁ ଚାଲ୍। ଚଲୋ, ଆମେ ଯାଉଁ ଏବେ ଘରକେ। ବସ୍, ଏଇଟା ଥିଲା ଆଜିର ଭିଡ଼ିଓ। ଦେଖା ହେମା ନେକ୍ସଟ ଭିଡ଼ିଓରେ।